ଜୁହାର। ପିଲା ଶୋଇ ସଟ୍। ତ ଇଟା ମୋର୍ 4 ନମ୍ବର। ଆର୍ କେନ୍ତା ଅଛେ କେନ୍ତା ନାଇଁ, କମେଣ୍ଟ ଟିକେ ଟିକେ କର, ମକେ ବି ଜାନବାର୍ ଅଛେ କେନ୍ତା ଅଛେ କେନ୍ତା ନାଇଁ। ତ ଶୁନ। ମୁଇଁ ଦୁନିଆ ଦେଖବାର୍ ଇଚ୍ଛା କଲି, ଯୁଚେ ଦୁନିଆ ପଇସା ନାଇଁ, ମୁଇଁ ପଇସାର୍ ପିଛା କଲି। କମାବାର୍ ଖୁବ୍ ଟଙ୍କା, ମନ୍କେ ମୋର୍ ବୁଝେଇ ଦେଲି, ସତେ ବୁଝିଗଲା ମନ୍, ଦିନେ ହେବାରେ ଖୁବ୍ ଧନ୍। ଏକ, ଦୁଇ, ତିନ୍, ଚାର୍, ସପନ୍ କେତେ ଗନ୍, କେନେ ଅଛେଁ ମୁଇଁ, କେନେ ପଲେଇ ଗଲି, ନିଜର୍ ରାସ୍ତା ନିଜେ ଧରି ଦେଲି। କହୁଛେ ତୋକେ ଖାଲି ନାଇଁ ବସ୍, କାମ୍ କରୁଥା, ଟିକେ ଟିକେ ହସ୍। ହାରି ଗଲୁ ବଲେ ଚୁପ୍ ପଡ଼ି ନାଇଁ ବସ୍। ହାଁ, ମୁଇଁ ବି ହାରିଛେଁ, ବାକି ନାଇଁ ଜାନି, ହାରି କରି ହାରିଛେଁ, ହାର୍ ନାଇଁ ମାନି। ମେହନତ୍ କର୍, ଏବେ ପଛେ ଶୁନାବୁ କାହାନୀ ଯେ କାଁଟା କରି ଗଲି, ଲେଖବାର୍ ଲାଗି ସବୁ ଭୁଲି ଗଲି। ଲେଖି ଲେଖି 100 ସଟ୍ ମୁଇଁ ଲେଖିଦେଲି। ହାଁ, ଦୁନିଆ ଦେଖବାର୍ ଇଚ୍ଛା ହେଲା, ଯୁଚେ ଦୁନିଆ ପଇସା ନାଇଁ, ପିଲା ପଇସାର୍ ପିଛା କଲା। ସତ୍ କଥା, ଦୁନିଆ ଦେଖବାର୍ ଇଚ୍ଛା କଲି, ଯୁଚେ ଦୁନିଆ ପଇସା ନାଇଁ, ମୁଇଁ ପଇସାର୍ ପିଛା କଲି। ଜୁହାର, 100 ସଟ୍।